Hello everyone, welcome back to our Brahmastra batch. ଆଶା କରୁଛୁଁ ଯେ ଆପଣମାନେ ଆମର ପରସେଣ୍ଟେଜ ର ବେସିକ କ୍ଲାସ କେ ଦେଖିଥିବେ। ଆଜି ଆମେ କାଁ କରମା? ପରସେଣ୍ଟେଜ ର କ୍ଲାସ ନମ୍ବର 2, ଯେନ୍ଟା କି ଆମେ କ୍ୱେଶ୍ଚନ ମାନେ ଆରମ୍ଭ କରମା, ବୁଝିପାରିଲେ, ଯେନ୍ଟା କି ଏକ୍ସାମ ଓରିଏଣ୍ଟେଡ ହେ। ତ ପହଲା କ୍ୱେଶ୍ଚନ ଦେଖମା, what will be 75% of 75%? ତ ଏଟାକେ ଆମେ କେନ୍ତା ଟ୍ୟାକଲ କରମା? ପହଲା ଦେଖୁନ୍, ପହଲା ମେଥଡ। ପହଲା ମେଥଡ ରେ ଯେନ୍ତା କି ଆମେ ବେସିକ ଜାନମା, ବେସିକ ରୁ ତାପରେ ଯେ ଯଦି ସେଟାକେ ସର୍ଟ ବନେଇ ହଉଛେ ବୋଲେ ସେଟାକେ ସର୍ଟ କରବା ଲାଗି ଚେଷ୍ଟା କରମା। ତ ପହଲା 75% କେ ଆପଣ ମାନେ କେନ୍ତା ଲେଖସନ୍? 75 ବାଇ 100। 75 ଲେଖବେ, ପରସେଣ୍ଟେଜ ର ଲାଗି ତଲେ 100। ତାପରେ ଅଫ ର ଅର୍ଥ ଇନଟୁ, ଫେର୍ ଏନ୍ତା 75% ଅଛେ ବୋଲେ 75 ବାଇ 100 କରିଦେବେ। ଆର୍ ଆପଣ ମାନେ ଜାଣିଛନ୍ ଯେ ଉପରଟା ଉପରେ ଗୁଣନ ହେବା, ତଲଟା ତଲେ ଗୁଣନ ହେବା। 75 ଗୁଣନ 75। ଆପଣ ମାନେ ଶିଖିଥିବେ ଯେନ୍ଟା କି ୟୁନିଟ ଡିଜିଟ ସେମ୍ ଥିସି, 5 5 ଅଛେ ବୋଲେ ଆମେ କେନ୍ତା ଗୁଣନ କରସୁଁ? 5 ପଞ୍ଚା 25, ଆଉ ଇତାର ପରବର୍ତ୍ତୀ ନମ୍ବର ଯେନ୍ଟା କି 8, 7 ଅଷ୍ଟା 56। ତ ଇଟା ତାର ଗୁଣନ ହେଇଗଲା, ଇତାର ଗୁଣଫଲ ଇଟା ବାହାରିଗଲା। ତଲେ 100 ଗୁଣନ 100 କରିଦେଲା ବେଲେ କେତେ ହେଇଯିବା ନା, ଦେଖୁନ୍, ଦୁଇ ଦୁଇଟା ଶୂନ ଅଛେ, 1 1 1 କରିଦେବେ, 2 2 0 ଚାରଟା, ଚାରଟା ଶୂନ ଦେଇଦେବେ, ବ୍ୟାସ୍। ଆଉ ଆପଣ ମାନକେ ମୁଇଁ ଶିଖେଇଥିଲି ଯେ ତଲେ ଯଦି ଏନ୍ତା ଶୂନ ମାନେ ଅଛେ ତ କାଁ କରବେ? ସଂଖ୍ୟା କେ ପହଲା ଲେଖବେ, 5625। କେତେଟା ଶୂନ ଅଛେ? ଚାରଟା ଶୂନ ଅଛେ। ତ ଭୁଜନି ସାଇଡ୍ ଆଡୁ ଚାରଟା ସଂଖ୍ୟା ଛାଡ଼ିକରି ଦଶମିକ ଦେଇଦେବେ ବେଲେ ଆମର ଆନ୍ସର ବାହାରି ଯିବା। ସୁନ୍ଦର ଦିଶବାର ଲାଗି ଜିରୋଟେ ଲଗେଇ ଦେସୁଁ, ଜାନିପାରିଲେ? ତ ଏଇଟା ହେଇଗଲା ଆମର ଆନ୍ସର। ତ ଅପସନ ଏ ରେ ଅଛେ ଆମର ଆନ୍ସର। ଏଇଟା ହେଲା ପହଲା ମେଥଡ। ସେକେଣ୍ଡ ମେଥଡ ଦେଖୁନ୍। ସେକେଣ୍ଡ ମେଥଡ ମୁଇଁ କାଏଁ କହୁଛେ, ଥାର୍ଡ ମେଥଡ ବି ମୁଇଁ କହେମି। କାଏଁ କହୁଛେ ଯେ ଆପଣ ମାନେ ସେଟା ଧ୍ୟାନ ଦେଇକି ବୁଝବେ। କେତେବେଲେ ଫାର୍ଷ୍ଟ ମେଥଡ ବି ଲାଗିଯିବା, କେତେବେଲେ ସେକେଣ୍ଡ ମେଥଡ ବି ଲାଗିଯିବା, ଆଉ କେତେବେଲେ ଥାର୍ଡ ମେଥଡ ବି ଲାଗିଯିବା। ଏଇଟା ଗୁଟେ କ୍ୱେଶ୍ଚନ ରେ ମୁଇଁ ତିନିଟା ମେଥଡ ବତାମି, ତାପରେ ହେତକେନ୍ ବେସିକ ବୁଝମା ଆଉ ସର୍ଟ ତରିକା ହେତକିନ ଖାଲି ବୁଝମା। ଦେଖୁନ୍, 75% କେ ଆପଣ ମାନେ କେନ୍ତା ଲେଖସନ୍? ଫ୍ରାକ୍ସନ ଭ୍ୟାଲୁ ସୋର କରୁନ୍ ତ ଇହାଦେ। 3 ବାଇ 4 କେ ପରସେଣ୍ଟେଜ ରେ ଲେଖିଲେ 75% ଲେଖସନ୍ କି ନି? ଗୁଣନ 3 ବାଇ, ଏ ଦୁଇଟା ଏକା 75% ଲେଖା ଅଛେ। ଇହାଦେ ଗୁଣନ କର୍ମା, 3 ତିରି 9, 4 ଚାଉ 16। ଇଟାକେ ବି ଯେତେବେଲେ ଆପଣ ମାନେ କାଁ କରବେ, ହରଣ କରବେ। ହରଣ କରବେ ବେଲେ କେନ୍ତା ହରଣ କରସନ୍? ତଲେ ଇଟା 16 ରହେବା, ଆଉ ଇନେ ରହେବା 9। ଇନେ ହରଣ କରତେ ଯିବେ ବେଲେ ବାହାରିବା କେତେ? 0.5625 ବାହାରି ଯିବା। ତ ଏନ୍ତା କଲେ ବି ଆପଣ ମାନେ ଆନ୍ସର ବାହାର କରି ପାରବେ। ହେଲେ ଫ୍ରାକ୍ସନ ରେ କଲେ ବି ଆନ୍ସର ଇଟା ବାହାରିବା। ତାପରେ ଇନେ ଯଦି ଆମେ ବିନା ଫ୍ରାକ୍ସନ ରେ ଏନ୍ତା ଗୁଣନ କରମା ବେଲେ ବି ଆନ୍ସର ଇଟା ଏକା ବାହାରିବା। ଆପଣ କହିଲେ, ପହଲା ନମ୍ବର ତ ବତାଲେ, ପହଲା ପଏଣ୍ଟ ତ ବତାଲେ, ତ ଏଇଟା ବେସିକ ଥିଲା, ଏଇଟା ବି ବେସିକ ଥିଲା, ଫେର୍ 3 ନମ୍ବର କେ କାଁ ଯାଇ ଯାଉଛନ୍? ଏଇଟା ହଉଛେ ସର୍ଟ। 3 ନମ୍ବରଟା ହଉଛେ କାଣା? ସର୍ଟ ଟ୍ରିକ୍ସ ଆଣ୍ଡ ସମାନ ସର୍ଟ କନସେପ୍ଟ ବୋଲବ। ତ ସର୍ଟ କନସେପ୍ଟ କେନ୍ତା ହେବା ଦେଖ। ସର୍ଟ କନସେପ୍ଟ ହଉଛେ ଗୁଟେ ଯେନ୍ଟା କି DS ବୋଲସନ୍, DS concept, digital sum concept. ତ ଏନେ ଦେଖୁନ୍, DS concept ରେ କାଁ କରବେ? ଯେନ୍ଟା କି 75% ଅଛେ, 75 ଭାବୁନ୍, ଆଉ ଏଇଟା ବି 75% ଅଛେ, 75 ଭାବୁନ୍। DS concept ର ଅର୍ଥ ହଉଛେ ଡିଜିଟାଲ ସମ୍, ବୋଇଲେ ଯେନ୍ ଅଙ୍କ ମାନେ ଅଛେ ସେଟାକେ ସବୁ ସମ୍ କରିଦମା, ଯେନ୍ ନମ୍ବର୍ସ ମାନେ ଅଛେ ସବକେ ଯୋଗ କରିଦମା। 7 5 ମିଶିକରି କେତେ ହେବା? 12। ଇଟା ଗୁଟେ ଡିଜିଟ କେ ଆନବେ, 12 ହେଇଛେ, ଗୁଟେ ଡିଜିଟ ନି ହେବାର ତେ। 12 ରେ ଇଟା ଯଦି ଯୋଗ କରିଦମା ଦୁଇଟାକେ, 1 ଆଉ 2 କେ, କେତେ ହେବା? 3। ହଁ, ସେମ୍ ହେନ୍ତା ଇନେ ବି 12 ବନବା, ଏଇ ଦୁଇଟା ଯୋଗ କରିଦମା ବେଲେ 3। ଆଉ ଇନେ ଦେଖୁନ୍, ଅଫ୍ ଥିଲା କି ନି? ଅଫ୍ ଥିଲା ବୋଇଲେ ଏଇ ଦୁଇଟା ଇଣ୍ଟୁ କରିଦମା, 3 ତିରି 9। ତାର ଅର୍ଥ ଆମର DS କେତେ ହେଲା? 9। ତ ଦେଖୁନ୍, ଅପସନ ରେ କେନେ DS 9 ବନୁଛେ, DS କେନେ 9 ବନୁଛେ ଦେଖମା। ଦେଖୁନ୍, ପହଲା ଏଇଟା ଦେଖମା, 8 1 9, ଏଇଟା ତ ବନୁଛେ। 5 2 7, ଏଇଟା DS 9 ବନୁଛେ କେଁ? ନାଇଁ। 9 ହେଲା ବେଲେ ତାର ଅର୍ଥ 0, ଏଇଟା କାଟିଦେବେ ନ। 5 2, ଇନେ DS କେତେ ବନୁଛେ? 7 ବନୁଛେ, ବୋଇଲେ ଏଇଟା ଅପସନ D ନି ହେଇପାରେ। ଅପସନ C କେ ଦେଖମା, 7 2 9, ଯେନ୍ଟା 9 ବନବା ପହଲା କାଟି ଦଉ। 5 3 8, ଇନେ DS କେତେ ବନୁଛେ? DS ବୋଇଲେ ଡିଜିଟାଲ ସମ୍, ଡିଜିଟ୍ସ ମାନଙ୍କର ସମ୍। ତାପରେ ଇନକେ ଦେଖମା, 7 2 9 ବନୁଛେ, 5 ଆର୍ 1 ମିଶଲେ 6, ଏଇଟା ବି DS ହଉଛେ କେଁ? 9 ହଉଛେ କେଁ? ନି ହେବା। ଇନକେ ଦେଖମା, ଦେଖୁନ୍, 5 ଆର୍ 6 11, 11 ଥିନ୍ 2 ମିଶେଇ ଦେଲେ 13, 13 5 18। 18 ବୋଇଲେ ତାର ଅର୍ଥ କାଣା? ଏଇ ଦୁଇଟାକେ ଯେତେବେଲେ ଆମେ ଆଡ୍ କର୍ମା, ତ DS କେତେ ବନୁଛେ? 9। ବୁଝିପାରିଲେ? ଇନେ DS କେତେ ବନୁଥିଲା? 9 ବନୁଥିଲା। ତ ଆମର ଆନ୍ସର ରେ ବି DS କେତେ ଆସବା? 9 ଆସବା। ବୁଝିପାରିଲେ? ଇଟା ହଉଛେ ସେ ତିନଟା କନସେପ୍ଟ। ଇଟା ଇଥର ଲାଗି ଜରୁରୀ ଆଏ ଯେ କେତେବେଲେ ଇ କନସେପ୍ଟ ବି ଆପଣ ମାନେ କରିଦେବେ, କେତେବେଲେ ଏନ୍ତା ଇ ବେସିକ କନସେପ୍ଟ ବି କରିଦେବେ, ଆଉ କେତେ କେତେ ବେଲେ ଯଦି ଆପଣ ମାନକେ ବେସିକ କନସେପ୍ଟ ଯଦି ସୋର ନି ଲାଗଲା, ତ ଇଥିରେ ବହୁତ ଜଲଦି ହେସି। ଇଟା ପୁରା ଧ୍ୟାନ ଏକା ଦେବାର ନି ପଡେ, ବୋଇଲେ ଇଟା କିଛି ଭାବବାର, ଇଟା ତ ଆପଣ ମାନକେ ଖାତାରେ କରବାର ହେଲା ପଡେ, କିନ୍ତୁ ଇଟା ଖାତାରେ ବି କରବାର ନି ପଡେ, ଦିମାଗରେ କରିଦେବେ। ଦେଖୁନ୍, ମୁଇଁ କରିକି ଦେଖି, ମୁଇଁ କିଛି ନି, ନା କିଛି ନି ଦେଖି। 7 ଆର୍ 5 12, 12 ବେଲେ ସବକେ ମିଶେଇ ଦେମା ବେଲେ କେତେ? 3 ହେବା କି? ଇନେ 3 ହଉଛେ, ଇଟା ସେମ୍, ଇଟା ବି ସେମ୍। 3 ଆଉ 3 ଇନେ ଅଛେ, ଇଟା ଅପ୍ ଅଛେ ବେଲେ ଇନେ ଇଣ୍ଟୁ। 3 ତିରି 9, ବେଲେ ମୋର DS କେତେ ହେଇଗଲା? 9। ସେମ୍ ଏନ୍ତା ମୁଇଁ ସବୁ କ୍ୱେଶ୍ଚିନ୍ ରେ ଦେଖି, ଇ ଅପସନ୍ ମାନକେ ଦେଖିଦେମି କେନ୍ ନମ୍ବର 9 ବନୁଛେ DS ଯେ। ଇଟା ଦେଖୁନ୍, 8 1 9 କଟିଗଲା, 5 2 7 ବନୁଛେ ଇନେ। 7 2 9 କଟିଗଲା, 5 3 8 ବନୁଛେ ଇନେ। ଇନେ 7 2 9 କଟିଗଲା, 5 1 6 ବନୁଛେ। ଇନେ ଖାଲି ଗୁଟେ ବନବା ଯେନ୍ଟା କି DS 9 ବନବା। ଦେଖିଲେ, ପୁରା ହେନ୍ତା ଆରାମ ସେ ଦିମାଗରେ ବି କରି ପାରବେ। ହେଥିର୍ ଲାଗି ବୋଲିକରି ଇ ଯେନ୍ 3 ନମ୍ବର ବାଲା କନସେପ୍ଟ ଧ୍ୟାନ ଦେବେ, ଟ୍ରିକ୍ ବାଲା ଏଟା, ଯେନ୍ଟା କି ଆମେ ସର୍ଟକଟ୍ ବି କହିପାରମା। 2 ନମ୍ବର କ୍ୱେଶ୍ଚନ ଆସୁନ୍ ଦେଖମା। ଦେଖୁନ୍, 50% ଅଫ 500 ବୋଇଲେ 50% 500ର। ସୋର କରୁନ୍ ଇହାଦେ ଯେନ୍ ପହଲା କ୍ଲାସ ଆମେ ବେସିକ କରିଦେମା। 50% ବୋଇଲେ ଆପଣ ମାନେ କାଣା କହିଦେମି? ଅଧା। ତ ଇ ସଂଖ୍ୟାର ଆମକେ 50% ବା ଅଧା ବାହାର କରବାର ଅଛି। ତ ଅଧା ବାହାର କଲେ କେତେ ହେବା? 250 ହେବା। ସିଧା ଆପଣ ମାନେ ବାହାର କରି ପାରବେ କି ନି? 50% ଅଫ 500 ବୋଇଲେ 500ର ଅଧା କେତେ ହେବା? 2 ଦ୍ୱାରା ଭାଗ କରିଦେଲେ 250 ହେବା। ବୁଝିପାରିଲେ? ତାପରେ ଦେଖମା ଆମେ ଡ୍ୟାସ୍ ଅଫ 2500। ତ ଇନେ କେନ୍ ପରସେଣ୍ଟେଜ ନେବେ ଯେନ୍ଟା କି 2500ର ସେତେ ପରସେଣ୍ଟ ନେଲେ 250 ସାଙ୍ଗେ ସମାନ ହେବାର କଥା? ତ ଆପଣ ମାନେ ଇନେ ବି ଯଦି ଧ୍ୟାନ ଦେବେ ବେଲେ ବାହାରି ଯିବା। 10% କେ ମୁଇଁ ଦେଖୁନ୍ କରୁଛେଁ, 10% କାହିଁ ନେଲି, ଇଟା ଏକା ଆନ୍ସର ହେ, କାହିଁ ନେଲି? 10% ଯଦି ନେମି, ଆପଣ ମାନେ କହିଥିଲି, ଯେନ୍ ସଂଖ୍ୟାର ବି 10% ବାହାର କରୁନ୍, ଗୁଟେ ସଂଖ୍ୟା ପରେ ଦଶମିକ ଦେଇଦେବେ ବୋଲିଥିଲି। ସୋର କରୁନ୍ ତ, 10% ଆପଣ ମାନେ କହିଥିଲି ଯେ, ଯେନ୍ ଆମର ରାଇଟ ସାଇଡ ଆଡୁ ଲେଫ୍ଟ ସାଇଡ କେ ଗୁଟେ ସଂଖ୍ୟା ପରେ ଦଶମିକ ଦେଇଦେବେ ବେଲେ ତାର 10% ବାହାରି ଯାଏସି, ଯେ କୌଣସି ସଂଖ୍ୟା ହଉ। ତ 2500ର ଯେତେବେଲେ ଆମେ କାଣା ବାହାର କର୍ମା? 10% ବାହାର କର୍ମା, ତ ଇନେ କେତେ ବାହାରିବା? 250। ଆଉ ଆମକେ କ୍ୱେଶ୍ଚନ ଏଟା କହିଛେ, 50% ଅଫ 500 ବୋଇଲେ 500ର 50% କେତେ, ଯେତେ ବି ହଉ, ସେତାର ସହିତ ସମାନ 2500ର କେତେ ପରସେଣ୍ଟ ବୋଲିଛେ। 10% ନେବେ ବୋଇଲେ 2500ର 10% 250 ହେବା। 20% ନେଇଯିବେ ବୋଇଲେ ଟିକେ ଅଧିକ ହେଇଯିବା, 30% ନେବେ ବୋଇଲେ ତାରନୁ ଅଧିକ ହେଇଯିବା, 40% ନେବେ ବୋଇଲେ ତାରନୁ ଅଧିକ ହେଇଯିବା। ତ ଖାଲି ଇନେ 10% ଫିଟ୍ ବସବା, ତାର ଅର୍ଥ ଇନେ ଯେନ୍ ହେବା ଆନ୍ସରଟା ଆମର ଇନେ 10% ନେବାର ପଡବା। ତ ଅପସନ D ହେଇଯିବା ଆମର ଆନ୍ସର। ଆସନ୍ ଆଉ ଗୋଟେ କ୍ୱେଶ୍ଚନ ଦେଖମା। 64% ଅଫ 62.5 କେତେ ପରସେଣ୍ଟ ହେବା? ତାହେଲେ ଏଇନେ ଯେନ୍ ସଂଖ୍ୟାଟା ବାହାରିବା, ଆପଣ ଟିକେ ଧ୍ୟାନ ଦେବେ, 64% ଇତାର ବାହାର କରବାଟା ଆସାନ ଲାଗୁଛେ ଆପଣମାନଙ୍କୁ? ଦଶମିକ ସଂଖ୍ୟାର 64% ବାହାର କଲେ ଆମକେ ଟିକେ ଗର କଠିନ ଲାଗିପାରେ। ଆମେ କାଣା କର୍ମା, ଆପଣମାନେ, ମୁଇଁ ଗୁଟେ ପରସେଣ୍ଟେଜର ଗୁଟେ ଜିନିଷଟେ ଇମ୍ପୋର୍ଟାଣ୍ଟ, ସେଟା ଗୁଟେ ବତେଇଥିନି କନସେପ୍ଟଟେ, ଯେନ୍ଟା କି x% of y, ଇ କ୍ୱେଶ୍ଚନ ହେଲା, equal to x of y%। ବଏଲେ ତ ତାର ଅର୍ଥ କାଣା? କି ପରସେଣ୍ଟେଜଟା x ରେ ଲାଗୁ କିମ୍ବା y ରେ ଲାଗୁ, ଖାଲି ପ୍ରଡକ୍ଟ ସେମ୍ ହେବାର କଥା ଇନଟୁ କଲା ପରେ। ଇନେ ବି ସେମ୍ ହେନ୍ତା ଲଗେଇ ପାରମା। ଆମେ 64% ତ ନି ଜାନି, କିନ୍ତୁ 62.5% ଆମେ ଜାନି ପାରମା। କେନ୍ତା ଜାନି ପାରମା? ଇଟା କେନ୍ ଫ୍ୟାମିଲିରୁ ଆଏସି? ଇଟା ଆଏସି 12.5% ବାଲା ଫ୍ୟାମିଲି। 12.5% ବାଲା ଫ୍ୟାମିଲି, ଯେନ୍ଟା କି ଆମେ 1/8 ଲେଖ୍ସୁ। ତ ଇଟା କେତେ ଗୁଣା ହେଇଥିବା ଦେଖୁନ୍ ତ, ଇଟା 5 ଗୁଣା ପାଖାପାଖି ହେବା। 12 ପଞ୍ଚା 60, 5 ଗୁଣା ହେବା। 5 ଗୁଣା ହେବା ବେଲେ ଇଟା 5 ଗୁଣା କରିଦେମା ବେଲେ 5/8। ତ ଇଟା ଆମେ ଜାନି ପାରମା। ତ ଇଟାକେ ଆମେ କେନ୍ତା ଲେଖି ପାରମା? 64 ଇନଟୁ 62.5% ଆମେ ଲେଖି ପାରମା। ପରସେଣ୍ଟେଜ କେ ଇଟା ନିକେ ଶିଫ୍ଟ କରିଦେମି, ବେସ୍ ସେତ୍କି। ଯେହେତୁ ପ୍ରଡକ୍ଟ ତ ସେମ୍ ଏକା ହେବା ନା, ତ ଆନ୍ସର ସେମ୍ ଏକା ହେବା। ତ ଦେଖୁନ୍, 64 କେ 64 ଲେଖମି, କିଛି ଫରକ ନାଇଁ ପଡ଼େ। 62.5 କେ ମୁଇଁ କେନ୍ତା ଲେଖମି, ଏତେ ପରସେଣ୍ଟ କେ? ଦେଖୁନ୍, 12.5% ହଉଛେ 1/8। ତ 62.5 ଇଧର 5 ଗୁଣା ହେବା, ତ ଇଧର ବି 5 ଗୁଣା 5/8 ହେଇଯିବା। ଦେଖୁନ୍, କେତେ ଆସାନ ହେଇଗଲା। 5/8 ଇହାଦେ କାଟି ଦେମା ବେଲେ ଆନ୍ସର ବାହାରିଗଲା। 8 ଅଷ୍ଟା 64, 8 ପଞ୍ଚା 40। ଇଟା ହେଇଯିବା ଆମର କାଣା? ଆନ୍ସର। ତ ଅପସନ A ରେ ଅଛେ ଆମର ଆନ୍ସର। ଇଟା ଥିଲା ଗୁଟେ ପହଲା ମେଥଡ। ସେକେଣ୍ଡ ମେଥଡ ଟେ ବି ଟିକେ ଦେଖି ନେଇଥାଉଁ, ଯେନ୍ଟା କି ଆପଣ କୌଣସି ଜାଗାରେ ବି ଲାଗିପାରେ, ଯେନ୍ଟା କି DS method ବୋଲସନ୍। ଏଟା ବହୁତ ଜାଗାରେ ୟୁଜ ହେସି, ଡିଜିଟାଲ ସମ୍ କନସେପ୍ଟ। ଏ ଦେଖୁନ୍, 64 ଅଛେ। ଇ ପରସେଣ୍ଟେଜ କେ ଅଲଗେ ଦେଲେ ତଲେ 100 ହେଇଯିବା କି ନି? 100 ହେଇଯିବା ବେଲେ ତଲେ 1 ହେଇଯାଉଛି। 1 ହେଇଯାଉଛି ତ ତାର କିଛି ମତଲବ ନାଇଁ DS। ତ ଏନେ 1 ହେଇଯାଉଛି, 6 4 ଏନେ କେତେ ହେବା? 10 ହେଇଯିବା। 10 ହେଲା ବେଲେ ଏନେ 1। ଏନେ କାଁ ଚିହ୍ନ ଅଛି? ଅଫ୍, ମାନେ ତାର ଅର୍ଥ ଇନଟୁ। ଇଟା କେ ଯିବ, 6 2 8, 5 13। 13 ବେଲେ କାଣା? 13, ଇନେ ଦେଖୁନ୍, 62.5। ଇଟା ଯେତେବେଲେ ମୁଇଁ ଯୁଗ କରଲି, 13 ହେଲା। ମୁଇଁ କହିଲି ଗୁଟେ ଡିଜିଟ କେ ଆନୁ, ସିଙ୍ଗଲ ଡିଜିଟ ଆନୁ। ବେଲେ ଯୁଗ କରିଦେବେ ବେଲେ କେତେ ହେଇଯିବା? 4 ଇନଟୁ ଇଟା 1। 1 4 4। ତ ଆମର DS କେତେ ଦରକାର ଆମକେ? 4 ଦରକାର। କେନ୍ ଅପସନ ରେ DS 4 ହେବା କହୁନ୍ ତ? 4 ଥିନ୍ 0 ମିଶିଲେ 4, ଇଟା DS 4। ଇଥିନ୍ 5 ଥିନ୍ 0 ମିଶିଲେ 5, 6 ଥିନ୍ 0 ମିଶିଲେ 6, 7 ଥିନ୍ 0 ମିଶିଲେ 7। ତ କାହାର DS 4 ହଉଛି? ଇଟା ଗୁଟେ ଅଛି। ଇଟା ତ ଆପଣ ମାନକେ ଲେଖବାର ହେଲେ ପଡବା, ଯେ ଇଟା କାହାର ମାଇଣ୍ଡ ରେ ଆସବା ବି ନି ଆସେ ବି, 64% ଡାଇରେକ୍ଟ ବାହାର କରିନି ବଲବା ଇଟା। ତାହାକେ ବହୁତ ଦିକ୍କତ ହେଇଯିବା। କିନ୍ତୁ ଆର୍ ଗୁଟେ ଜଣେ ଭାବଲା କି ଗୁଟେ, ହଁ ନାଇଁ, 62.5% ତ ମତେ ଜାନଲା ବି ଲାଗୁଛେ ଗା, 12.5%, 1/8 ଲେଖସନ୍। ତ ଇଟା 5 ଗୁଣା ବି ଲାଗୁଛେ ଗା, 5/8 ହେଇଯିବା। ତ ଜଣେ ଏନ୍ତା ବି କରବା ଇଟା। 5/8 ଲେଖବା, କାଟବା, 8 ପଞ୍ଚା 40 କରିକରି ଆନ୍ସର ମାର୍କ କରିଦବା। ଆଉ ଜଣେ ବି ଦେଖବା, ସେ ଆଉ ଟିକେ ସ୍ପିଡ କରବା ଲାଗି ଚେଷ୍ଟା କରବା। ମୁଇଁ ଯଦି ତାର DS ବାହାର କରମି, ଡିଜିଟାଲ ସମ୍ ବାହାର କରମି, ତ ଦିମାଗରେ କେନ୍ତା କରମି? ଇଟା ବି ଜଣେ ଜଣେ ନି କରନ୍, ଦିମାଗରେ କରିଦେବେ ଡାଇରେକ୍ଟ। ଯେନ୍ତା କି ଦେଖୁନ୍, 6 4 10, 10 ବେଲେ କାଣା? 1। ତାର ଡିଜିଟାଲ ସମ୍ କେତେ? 1 ଇନଟୁ 6 2 8, 8 5 13, 13 ବେଲେ କାଣା? 1 ଆର୍ 3, 4 ହେଇଯିବା। 4, 4 ଇନଟୁ 1, 4 ଏକ 4। ତ DS କେନେ 4 ଅଛେ? A option, direct A mark କରିଦେବା, ପଳେଇ ଯିବା। ଏନ୍ତା ଲେଖସନ୍ ବି ଅଧା, ଯାହାର ସ୍ପିଡ ଆର୍ ବଢ଼ାବାର ଥିସି, ସେମାନେ ନି ବି ଲେଖ। ତ ସେଥିର୍ ଲାଗି ବେସିକ ବି ଜାନିଥିବାର ଅଛେ, ଆଉ ଇ DS concept ଯେନ୍ଟା କି ସର୍ଟ ଟ୍ରିକ୍ ବୋଇଲେ ବି ଚଲବା, ଇଟା ବି ଆପଣ ମାନକେ ଜାନିଥିବାର ଅଛେ। ଦେଖୁନ୍, ଗୁଟେ କ୍ୱେଶ୍ଚିନ୍ ଟେ ଅଛେ, ବହୁତ ବଢ଼ିଆଟା। 8% of 36 is 72% of which number? ତାହେଲେ କ୍ୱେଶ୍ଚିନ୍ କାଣା କହୁଛେ? 36 ର 8% ଯେତେ ବି ହେବା, କେନ୍ ନମ୍ବର ର 72% ସେତେ ହେବା? ବେସ୍, ସେଟା ହଉଛି କ୍ୱେଶ୍ଚିନ୍। ତ ଇନେ ଦେଖମା, ଆମେ ଏଟାକେ ଲେଖମା କେନ୍ତା? 8% ଅଫ୍ ର ଅର୍ଥ ଇନଟୁ 36, ଇନେ ଇକ୍ୱାଲ ଟୁ ଦେବେ, 72% ଅଫ୍ which number? କେନ୍ ନମ୍ବର ଆମେ ଜାନିଛୁ କେଁ? ଆମେ ତ ସେ ନମ୍ବର ଜାନିନି, ସେଟାକେ ଆମେ କାଣା ମାନି ନେମା? X ମାନି ନେମା। ଇହାଦେ ଦେଖୁନ୍, ଯେନ୍ଟା କଟୁଛେ ଲେଫ୍ଟ ଆଉ ରାଇଟ, ସେଟାକେ ଆପଣ ମାନେ କାଟବାର୍ ଲାଗି ଚେଷ୍ଟା କରୁନ୍। ଯେତେ କାଟବେ, ଯେତେ ନମ୍ବର ଛୋଟ ହେବା, ସେତେ ଆପଣ ମାନକେ ସହଜ ହେଇଯିବା। ତ ପହଲା ତ ଆମେ ପରସେଣ୍ଟେଜ ରୁ ପରସେଣ୍ଟେଜ କାଟିଦେମା ଲେଫ୍ଟ ରାଇଟ କେ। ତାପରେ ଦେଖୁନ୍, 36 ରେ କଟବା, 36 ଦୁଣେ 72, କଟିଯିବା ଆରାମ ସେ। 2 ରେ କଟବା କି ଇଆଡ଼େ? ବିଲକୁଲ କଟବା, 2 4। ହେଲେ ତାର ଅର୍ଥ ଏଇନା ରହିଲା x ଆର୍ ଇଆଡ଼େ ରହିଲା 4। ତ ତାର ଅର୍ଥ ଯେନ୍ which number ଆମେ ଯେନ୍ x ଭାବିଥିନା, ସେ x ର ଭ୍ୟାଲୁ କେତେ? 4। ତ 8% of 36 equal to 72% of which number? ସେ which number ହଉଛେ 4। ତ ଆମର ଆନ୍ସର ହେଇଯିବା କାଣା? ଅପସନ D, ଯେନ୍ଟା କି 4 ହେଇଯିବା। If we add 16 2/3% of a number in itself, then we get 1421, find the number. Question କହବାର୍ ଲାଗି କାଣା ଚାହୁଁଛେ? ଆମେ ଯେତେବେଲେ ଗୁଟେ ନମ୍ବରରେ, ଅଫ୍ ଏ ନମ୍ବର କହିଲେ ସେ ନମ୍ବର ଆମେ ଜାନି, ଆମେ ସେ ଗୁଟେ ନମ୍ବରରେ ତାର 16 2/3% ଯେତେବେଲେ ଆଡ୍ କରମା, ସେତେବେଲେ ଆମକେ କାଣା ପାଇବା ବୋଲଛେ? 1421 ପାଇବା ବୋଲଛେ। ତ ଫାଇଣ୍ଡ the number, ସେ ନମ୍ବର ଆମକେ ବାହାର କରବାର ଅଛି। ଯେତେବେଲେ ବି ଆପଣ ମାନକେ ପରସେଣ୍ଟେଜ ରେ ଏନ୍ତା ପରସେଣ୍ଟେଜ ଦିଆ ହେଇଥିବା, ପହଲା ଇ ପରସେଣ୍ଟେଜ କେ ବାହାର କରିବା ଆମେ। 16 2/3% ଲେଖା ହେଇଛେ। ତ ଇଟାକେ ଫ୍ରାକ୍ସନ ଭ୍ୟାଲୁ ରେ କେନ୍ତା କରମା? 16 2/3% ର ଫ୍ରାକ୍ସନ ଭ୍ୟାଲୁ କାଣା? 1/6। ତ if we add 16 2/3% of a number, କେନ୍ ନମ୍ବର ଆମେ ଜାନିଛୁ କି? ଅଫ୍ ଏ ନମ୍ବର ବେଲେ କେନ୍ ନମ୍ବର ଆପଣ ମାନେ ଜାନିଛନ୍ କି? ମୁଇଁ ହେଲେ ଜାନିଛେଁ? ନି ଜାନି ସେ ନମ୍ବର। ତ ଆପଣ ମାନେ କାଣା ଭାବବେ? ତଲର ନମ୍ବର କେ ଏକା ଭାବି ନେବେ ସବୁବେଲେ ଅରିଜିନାଲ ନମ୍ବର। ବୁଝି ପାରିଲେ? ଇ ତଲର ନମ୍ବର କେ ଏକା ଅଫ୍ ଏ ନମ୍ବର ଜାଗାରେ 6 ଇମାଜିନ କରି ନଉନ୍, ସେ ନମ୍ବର ହଉଛେ 6। ଆର୍ ଇ 6 ର 16 2/3% ହଉଛେ 1। ଇଟା ଅରିଜିନାଲ ନମ୍ବର ଯଦି 6 କେ ଭାବନା, ତ 16 2/3% ତାର କେତେ ହେବା? 1 ହେବା। ତ ଇଥିନ୍ ଯଦି ଅରିଜିନାଲ ନମ୍ବର କେ ଆଡ୍ କରମା ବୋଲଛେ, if you add ବୋଲଛେ ନା ଇନ୍ ଇଟସେଲ୍ଫ, ତ 6 ଥିନ୍ ଯେତେବେଲେ ଆମେ 1 କେ ଆଡ୍ କରମା ତ କେତେ ପାଏମା ଆମେ? 7। କିନ୍ତୁ କ୍ୱେଶ୍ଚିନ୍ କାଣା ବୋଲଛେ? Then we get 1421। ତ କ୍ୱେଶ୍ଚିନ୍ କହୁଛେ ଯେ 1421 ପାଏବ ବୋଲି, କିନ୍ତୁ ଆମେ ପାଉଥିନା 7। ତ ଇନା କମ୍ପାରିଜନ କରିଦେମା କେତେ ଗୁଣା ହଉଛେ ଯେ। ତ ଦେଖମା, 7 ଦୁଣେ 14, 7 ଶୂନ 0, 7 ତିରି 21, 203 ଗୁଣା। ଏନ୍ତା ଅରିଜିନାଲ ନମ୍ବର ବି କେତେ ଗୁଣା ହେଇଯିବା? 203 ଗୁଣା ହେଇଯିବା। 6 ଦୁଣେ 12, 6 ତିରି 18। ତ 1218 ହେଇଯିବା ଆମର ଆନ୍ସର, ଯେନ୍ଟା କି ଅପସନ D ରେ ଅଛି। ଆମେ ଗୁଟେ ସେମ୍ ସେନ୍ତା କ୍ୱେଶ୍ଚନ ଏକା କରମା, ଖାଲି ଇନେ ଚେଞ୍ଜେସ୍ ହେଇଛେ ପରସେଣ୍ଟେଜ ରେ ଆଉ ଇନେ ନମ୍ବର ରେ ଚେଞ୍ଜ ହେଇଛେ, ସେମ୍ ପୁରା ସେନ୍ତା କ୍ୱେଶ୍ଚନ। ତ ଆପଣ ମାନେ ପହଲା ଟିକେ ନିଜେ କରବାର୍ ଲାଗି ଚେଷ୍ଟା କରବେ। If we add 37 1/2% of a number, କେନ୍ ନମ୍ବର ତ ଆମେ ନି ଜାନି, ସେ ନମ୍ବର ଥିନ୍ ତାର ଏତେ ପରସେଣ୍ଟ ଆଡ୍ ହେଲା ପରେ then we get, ଆମେ ଏତ୍କି ପାଉଛୁ। Find the number, ଯେନ୍ତା ମୁଇଁ କହିଥିଲି ଆପଣଙ୍କୁ ସେନ୍ତା। ତ ଇନେ ପହଲା ପରସେଣ୍ଟେଜ ରେ ପରସେଣ୍ଟେଜ କେ ଧରବେ, 37 1/2%। ଆଉ ଇତାର ଫ୍ରାକ୍ସନ ଭ୍ୟାଲୁ ଆପଣ ମାନକେ ଜଲଦି ଜାନବାର ପଡବା, ଯଦି ନି ଜାନଲେ ବେଲେ ଟିକେ କରବାର ଲାଗି ମୁସ୍କିଲ ହେଇଯିବା। ତ ଇତାର ଫ୍ରାକ୍ସନ ଭ୍ୟାଲୁ କାଣା ହେଇଯିବା? 3/8। ଏଟା ଜାନବାର କଥା, 37 1/2% ର କାଣା? 3/8 ହେଇଯିବା। ତ 3/8 ହେଇଗଲା। ଅଫ ଏ ନମ୍ବର, ଆମେ ସେ ନମ୍ବର ଜାନିଛୁଁ କେଁ? ଆପଣ ମାନେ ହେଟା ଜାନିଛନ୍ କେଁ? ନି ଜାନି ସେ ନମ୍ବର। ତ ମୁଇଁ ଆପଣ ମାନେ କହିଥିଲି ଯେ ଯେନ୍ ଫ୍ରାକ୍ସନ ବନାଲେ ଇ ତଲରଟାକେ ଏକା ସେ ନମ୍ବର ମାନି ନେବେ, ଏଟାକେ ଏକା ଅରିଜିନାଲ ନମ୍ବର ମାନି ନେବେ। ତ 8 ଥିନ୍ 37.5% ତାର ମିଶାବେ ବଏଲେ 8 ର 37.5% ବଏଲେ ତାର ଅର୍ଥ କେତେ? 8 ର 3। 8 ର 37.5% ବଏଲେ ତାର ଅର୍ଥ 3। ତ ଇତାର ଥିନ୍ 8 ଥିନ୍ ଆମେ କେତେ ମିଶାମା? 3। 8 ଥିନ୍ 3 ମିଶେଇ ଦେଲେ ଆମର କେତେ ହେଇଯିବା? 11 ହେଇଯିବା। ତ 11, କ୍ୱେଶ୍ଚିନ୍ ଇଟା ବନିଛେ ଆମର 11, କିନ୍ତୁ କ୍ୱେଶ୍ଚିନ୍ କହୁଛେ କେତେ ହେବା ବୋଲଛେ? ଏତ୍କି ହେବା ବୋଲଛେ। ଇଟାକେ କେନ୍ତା କରମା ସର୍? 24 3/4 କରମା। ତ ଦେଖୁନ୍, 4 ଦୁନେ 8, 80 ହେଇଗଲା, 4 ଚଉ 16 ବଏଲେ ଇଟା 96 ହେଇଗଲା। 96 ଥିନ୍ କେତେ ମିଶେଇ ଦେବେ? 3, ବଏଲେ ତାର ଅର୍ଥ 99/4। ଇଟାକେ ସଲଭ କଲା ବେଲେ, ବୁଝିପାରିଲେ? ତ ଇଟା କେତେ ହେବା? 99/4 ହେଇଯିବା। ତ ଇହାଦେ କମ୍ପାରିଜନ କରିଦଉନ୍, କେତେ ଗୁଣା ହେବା ଯେ, କେତେ ଗୁଣା ହେବା ଇଟା? 9/4 ଗୁଣା। କେନ୍ତା କରନି ମୁଇଁ? 11 ନୁଆ 99, ଆଉ ତଲେ 4 ଅଛେ, ତଲେ 4। ତ କେତେ ଗୁଣା? ଇନଟୁ 9/4 ଗୁଣା। ତ ସେମ୍ ହେନ୍ତା ଇ ଅରିଜିନାଲ ନମ୍ବର ବି ହେତେ ଗୁଣା ହେଇଯିବା, ଯେନ୍ଟା କି 9/4 ଗୁଣା ହେଇଯିବା। ତ ଇଟା କରମା ବେଲେ କେତେ ହେବା? 8 ନୁଆ 72। ଡାଇରେକ୍ଟ କାଟିଦେଲେ ବି ଚଲବା। ଦେଖୁନ୍, ଇଟା କଟୁଛେ, କଟୁଛେ ବେଲେ ପହଲା କାଟି ଦଉ। ଯେନ୍ଟା କି ଦେଖୁନ୍, ଇନକେ ଦେଖୁନ୍, ଇନେ 8 ଅଛେ ଅରିଜିନାଲ ନମ୍ବର, ଇତାର ଏତେ ଗୁଣା ତ କରବାର ଅଛେ ମତେ 9/4 ଗୁଣା। କାଟି ପାରବେ କି ନାଇଁ? 8 9 72 କଲେ ବି, ପଛେ କାଟଲେ ବି ହେଟା ସେମ୍ ଏକା ଉତ୍ତର ବାହାରିବା, କିନ୍ତୁ ଇନେ କଟୁଛେ ବେଲେ କାଟି ଦଉନ୍। ଆମେ ନମ୍ବର କେ ଛୋଟ କରବାର ଅଛେ। 4 ଦୁନେ 8, 9 ଦୁନେ 18। ତ ଆମର ଆନ୍ସର ହେଇଯିବା କାଣା? 18, ଯେନ୍ଟା କି ଅପସନ ଆମର ଅଛେ A। ଇନେ ବି କରିଦେଲେ ଚଲତା, 8 ନୁଆ 72 କରିଦେଲେ, 8 ନୁଆ 72 କରିଦେଲେ, 4 କାଟିଦେଲେ 18 ଚାଉ 72 ହେଇଯିବା, ସେମ୍ ଏକା ସେନ୍ତା ହେଇଯିବା। ତ ସେଥିର୍ ଲାଗି ଇଟା ଥିଲା ସେ କ୍ୱେଶ୍ଚନ, ଯେନ୍ଟା କି ଆମେ ପଛାଟା କରନା, ଆଉ ଇହାଦେ ଇ କ୍ୱେଶ୍ଚନ ବି କରନା, ଯେନ୍ଟା କି ପୁରା ସେମ୍ ନ, ଖାଲି ପରସେଣ୍ଟେଜ ଆଉ ଇନେ ନମ୍ବର ର ବଦଲାବ ଅଛି, ବାସ୍ ସେତ୍କି ନ। ଆସୁନ୍ ଆଉ ଗୁଟେ କ୍ୱେଶ୍ଚନ ଦେଖୁନ୍। ଇନେ ଖାଲି କ୍ୱେଶ୍ଚନ କାଣା ହେଇଛେ, ଇନେ ୱାର୍ଡ ର ଚେଞ୍ଜେସ୍ ଅଛେ ନା, ଆଉ କିଛି ଚେଞ୍ଜେସ୍ ନାଇଁ। ବାସ୍, ଯେନ୍ଟା କି if we add ଥିଲା, ଇନେ କାଣା ଅଛି? ସବଟ୍ରାକ୍ଟ, ବିଯୋଗ କର ବୋଲଛେ। 14 2/7% of a number from itself। ସେ ନମ୍ବର ରୁ, ବୋଇଲେ ସେ ନିଜର ନମ୍ବର ସେତାନୁ ଏତ୍କି ତାର ବିଯୋଗ କରବେ, then we get 1224, find the number। ତାହେଲେ ଯେନ୍ ଗୁଟେ ସଂଖ୍ୟା ଆସବା, ଆମେ ସେ ସଂଖ୍ୟା ତ ଜାନିନି, ପହଲା ତ ଆମେ ପରସେଣ୍ଟେଜ ଜାନିଛୁ, 14 2/7%। ଇଟାକେ ଆମେ ଫ୍ରାକ୍ସନ ଭ୍ୟାଲୁ ରେ ଲେଖଲେ କେନ୍ତା ଲେଖମା? 1/7 of a number। Of a number ବୋଇଲେ କେନ୍ ନମ୍ବର? କିଏ ନି ଜାନି ସେ ନମ୍ବର। କିନ୍ତୁ ସେଥିଲାଗି ଆମେ କାଁ କରମା? ତଲର ସଂଖ୍ୟାକେ ଏକା ଅରିଜିନାଲ ନମ୍ବର ମାନି ନେମା। ତ ଇ ଅରିଜିନାଲ ନମ୍ବର ରୁ ତାର ଏତେ ପରସେଣ୍ଟ କେ କାଣା ସବଟ୍ରାକ୍ଟ କର ବୋଲଛେ। ଦେଖୁନ୍, ସେନେ ଆଡ୍ କର ବୋଲଥିଲା ଯେ ଆମେ 7 3 ବୋଇଲେ ଯେନ୍ ସଂଖ୍ୟା ଥିଲା ସେନେ ଆଡ୍ କରି ଦଉଥିଲା, କିନ୍ତୁ ଇନେ ସବଟ୍ରାକ୍ଟ ବୋଇଲେ ବିଯୋଗ କର, କାଟ ସେଟାକେ। ତ 7 ଥିନ୍ 14 2/7% କାଣା କରିଦେବେ? ବିଯୋଗ କରିଦେବେ, ବୋଇଲେ ସବଟ୍ରାକ୍ଟ କରିଦେବେ, ବୋଇଲେ କେତେ ହେଇଯିବା? 6। କିନ୍ତୁ କ୍ୱେଶ୍ଚିନ୍ କହୁଛେ ଯେ then we get 1224। କ୍ୱେଶ୍ଚନ କହୁଛେ ଯେ 1224 ପାଉଛୁଁ, ଆର୍ ଆମେ ଦେଖମା ଯେ 6 ପାଉଛୁଁ ବୋଇଲେ ଇଟା କମ୍ପାରିଜନ କରିଦେମା, ତୁଳନା କରିଦେମା କେତେ ଗୁଣା ଆଏ ଯେ। ତ ଏନେ ତୁଳନା କରମା ବୋଇଲେ କାଣା ହେବା? 6 ଦୁଣେ 12, 6 ଶୂନ୍ୟ 0, 6 ଚାଉ 24, 204 ଗୁଣା। ସେମ୍ ହେନ୍ତା ଅରିଜିନାଲ ନମ୍ବର ବି କେତେ ଗୁଣା ହେଇଯିବା? 204 ଗୁଣା। ତ 7 ଦୁଣେ 14, 7 ଚାଉ 28, 1428 ହେଇଯିବା ଆମର ଆନ୍ସର, ଯେନ୍ଟା କି ଅପସନ A ଅଛି। ଚାଲୁନ୍ ସେମ୍ ହେନ୍ତା ଗୁଟେ କ୍ୱେଶ୍ଚନଟେ ଫେର୍ କରମା। ପହଲା ଆପଣମାନେ ଦେଖୁନ୍, ଟ୍ରାଏ କରୁନ୍ କେନ୍ତା ହଉଛେ ଯେ। ତ ଆପଣମାନେ ଟ୍ରାଏ କରବେ ନା, ଆମେ ଡାଇରେକ୍ଟ କହୁଛୁଁ। ଦେଖୁନ୍, if we subtract, ବୋଇଲେ ଆମକେ ବିଯୋଗ କରବାର ଅଛି, ମାଇନସ୍ କରବାର ଅଛି, 57 1/7% of a number। କେନ୍ ଗୁଟେ ନମ୍ବର ଆଏ ଯେନ୍ଟା କି ତାର କେତେ ପରସେଣ୍ଟ ବିଯୋଗ କରମା from itself। ତାପରେ ବିଯୋଗ କଲା ପରେ then we get 2.25 ପାଏମା। ବୋଇଲେ ସେ ନମ୍ବର କାଣା ଯେ ଆମକେ ଫାଇଣ୍ଡ ଆଉଟ କରବାର ଅଛି। ତ ଦେଖୁନ୍, ପହଲା ଆପଣମାନେ ମୁଇଁ କହିଛେ, ଯେତେବେଲେ ଏନ୍ତା କ୍ୱେଶ୍ଚନ ଆସବା, ପହଲା ଏତାର ପରସେଣ୍ଟେଜ ଦେଖୁନ୍, 57 1/7%। ତ ଇଟାର ପରସେଣ୍ଟେଜ ଭ୍ୟାଲୁରେ କାଣା ହେବା? 14 2/7% କେତେ ହେସି? 1/7 ହେସି। ଏଟା 57 1/7% କେତେ ହେବା? ଏଟା ଲଗଭଗ ଏଟା 4 ଗୁଣା ହଉଛେ। କେତେ ଗୁଣା ହଉଛେ? 4 ଗୁଣା। ତ 4/7 ହେଇଯିବା ଏଟା। 57 1/7% କେତେ ହେଇଯିବା? 4/7। ତ ଆମେ କାଣା କରବାର ଅଛି? ସବଟ୍ରାକ୍ଟ କରବାର ଅଛି ସେ ନମ୍ବରରୁ। କେନ୍ ନମ୍ବର ତ ଆମେ ଜାନିନି, ତ ଆପଣଙ୍କୁ ମୁଇଁ କହିଦିନି ଅରିଜିନାଲ ନମ୍ବର, ହେଥିର୍ ଲାଗି ତଲରଟାକେ ମାନିନୁ ଅରିଜିନାଲ ନମ୍ବର। ଆଉ ଇତାର ଠାନୁ 7ରୁ ତାର 57 1/7% କେ ବିଯୋଗ, ମାଇନସ୍ କରିଦଉନ୍। 57 1/7 କେତେ? 4, 7ର ଏଇଟା। ତ 4 କେ ଯେତେବେଲେ ମାଇନସ୍ କରିଦମା, 7ରୁ 4 ଗଲେ କେତେ? 3 ରହେବା। କିନ୍ତୁ ଆମେ 3 ପାଏମା। କ୍ୱେଶ୍ଚନ କାଣା କହିଛେ? Then we get 2.25। Question କହୁଛେ ଯେ 3 ନି ପାଇ, ଆପଣମାନେ କେତେ ପାଇଛନ୍? 2.25 ପାଇଛନ୍ ବୋଲଛେ। ତ ଇହାଦେ ଆମେ କମ୍ପାରିଜନ କରମା। ଦେଖ, ଇ ଦଶମିକ କେ ଦେଖିକରି ଆପଣମାନେ ଗୁନ୍ଦଲିବେ ନି, ଦଶମିକ କେ ଦେଖିକରି ଆପଣମାନେ ଗୁନ୍ଦଲିବେ ନି କି ଡରବେ ନି, କିଛି ନି। ଦଶମିକ କେ ଭୁଲି ଯାଉନ୍, ଭାବି ନଉନ୍ 225 ଅଛେ, ସିଧା ସିଧା ଭାବି ନଉନ୍ କେତେ ଅଛେ ନା 225 ଅଛେ। ତ 3 ସତା 21 ହେବା, ତାପରେ ଏନେ କେତେ ବଞ୍ଚଲା? 1 ଆଉ ଏଟା 5, 3 ପଞ୍ଚା 15। ତ ସେମ୍ ଏନ୍ତା ଇତାର ବି କେତେ? 75 ଗୁଣା କରୁ। କେତେ ଗୁଣା କରିଦେ? 75 ଗୁଣା। ତ 7 ପଞ୍ଚା କରିଦେଲେ କେତେ ହେବା? 35, 5 ଲେଖିଦେଲେ ହାତରେ ହେଲା 3, 7 ସତା 49 ଆଉ 3 52। ଇନେ ଖାଲି ଧ୍ୟାନ ଦେବେ ଯେ ଇନେ ଦୁଇଟା ସଂଖ୍ୟା ଛାଡ଼ିକରି ଦଶମିକ ଥିଲା, ଇନେ ବି ଦୁଇଟା ସଂଖ୍ୟା ଛାଡ଼ିକରି ଦଶମିକ ଲଗେଇଦେବେ। ତ ତାର ଅର୍ଥ 5.25 ହେଇଯିବା ଆମର ଆନ୍ସର, ଯେନ୍ଟା କି ଅପସନ ଆମର B ରେ ଅଛି। If we add 12 1/2% of 3264 in it, then find what we get. ଆପଣମାନେ ଲାଗୁଥିବା ଯେ କ୍ୱେଶ୍ଚନ ତ ଏନ୍ତାଟା କଲା ବେଲେ ଲାଗୁଛେ, କିନ୍ତୁ ସାର୍ ଫେର୍ କାଏଁ କହୁଛନ୍? ଦେଖୁନ୍ ସାର୍, ଇନେ ଇଟା କ୍ୱେଶ୍ଚନର ଲାଙ୍ଗୁଏଜ ଅଲଗ ଅଛେ, ସେଟା ଅଲଗ ଥିଲା। ସେନେ କାଣା ହଉଥିଲା, ଆମେ ଏଡ୍ କରୁଥିନା କେନ୍ ଗୁଟେ ନମ୍ବର, ଆମେ ସେ ନମ୍ବର ଜାନି ନାଇଁ ଥାଏ, କିନ୍ତୁ ଇନେ ସେ ନମ୍ବର ଦେଇ ଦେଇଛେ ଆପଣ, ବୁଝିପାରିଲେ କି ନି? ଇନେ ସେ ନମ୍ବର ଆପଣ ମାନକେ ଦେଇ ଦେଇଛେ। ତ ଆମେ ଯଦି ଏତେ ପରସେଣ୍ଟ ସେ ନମ୍ବର ଏଡ୍ କରମା ବୋଇଲେ କାଣା ପାଏମା, ସେଟା ଆମକେ ବାହାର କରବାର ଅଛି। ତ ଦେଖୁନ୍, 12.5% ତ ଲେଖମା, 12.5% କେ ଆମେ 1/8 ଲେଖସୁଁ। ଆର୍ ସବୁବେଲେ ଆମେ କାଣା ଫୋକସ୍ କରସୁଁ ଯେ ଇଟା ସେ ଅରିଜିନାଲ ନମ୍ବର ବୋଲିକରି କରସୁଁ କି ନାଇଁ ଏନ୍ତା ଫୋକସ୍? ହଁ, ଇଟାକେ ଆମେ ମାନି ନେସୁଁ ଯେ ଇଟା ସେ ଅରିଜିନାଲ ନମ୍ବର ବୋଲିକରି। କିନ୍ତୁ ସେ ଅରିଜିନାଲ ନମ୍ବର ଇନା ଅଲରେଡି ଦେଇ ଦେଇଛେ। ଆମକେ ଫାଇଣ୍ଡ ଆଉଟ କରବା ଅଛି, ଏତେ ଯଦି ଆମେ ଏଡ୍ କରମା, କାଣା କରମା? ଆମେ ଏଡ୍ କରମା, ବୋଇଲେ ଯୁଗ କରମା ଏଥି। ତ 8 ଥି ଯେତେବେଲେ 1 ଯୁଗ କରମା କେତେ? 9। ଇଟା ଆମକେ ବାହାର କରବାର ଅଛି, 9 ବା। ଦେନ୍ we gate, କାଣା ପାଏମା ଆମକେ? ଅରିଜିନାଲ ନମ୍ବର ଆପଣ ମାନକେ ଦେଇ ଦେଇଛେ, ତ ଇହାଦେ ଅରିଜିନାଲ ନମ୍ବର ତଲଟା ଭାବି ନେସୁଁ। ତ ସେତାର ସାଙ୍ଗେ କମ୍ପାରିଜନ କରବେ, 3264। ତ ଏତାର ସାଙ୍ଗେ କମ୍ପାରିଜନ କରବା ବେଲେ କାଣା ହବା? 8 ଚାଉ 32, 8 0 0, 8 ଅଷ୍ଟା 64, 408 ଗୁଣା। ସେମ୍ ହେନ୍ତା ଆମେ ଯେନ୍ 8 3 ତାର କେତେ 12.5% ମିଶାନା ବୋଇଲେ ତାର ଅର୍ଥ 8 3 1 ମିଶଉଛୁ। 8 ର 12.5% ହଉଛେ 1। ଇ ଉପରଟା ଯେନ୍ ଏନେ ପରସେଣ୍ଟେଜ ଲେଖା ହେଇଥିସି, ଇ ସଂଖ୍ୟାର ଯେନ୍ 1 ଲେଖା ହଉ କିମ୍ବା ଯେତେ ବି ଲେଖା ହେଇଥିସି, ଏତେ ପରସେଣ୍ଟଟା ତାର। ବୁଝିପାରିଲେ? ତ 8 3 ତାର 12.5% ଯେନ୍ଟା କି 1, ସେଟାକେ ମିଶାନା ବୋଇଲେ 9 ପାଏମା। କିନ୍ତୁ କ୍ୱେଶ୍ଚିନ୍ କହୁଛେ 408 ଗୁଣା, ଇ ଅରିଜିନାଲ ନମ୍ବର ଏତେ ଗୁଣା। ତ ଏଟାକେ ବି ଆମେ କାଣା କର୍ମା? 408 ଗୁଣା କରିଦେମା। ତ କେତେ ହେବା ଏନେ? 9 ଚାଉ 36, 9 ଅଷ୍ଟା 72। ତ ଅପସନ B ହେଇଯିବା ଆମର ଆନ୍ସର। ସେମ୍ ହେନ୍ତା ଗୋଟେ କ୍ୱେଶ୍ଚିନ୍ ହେ, ଖାଲି ଇନେ ଏଡ୍ ଜାଗାରେ ସବଟ୍ରାକ୍ଟ ଦେଇ ଦେଇଛେ। ବୁଝିପାରିଲେ? ଯେନ୍ ଇହାଦେ ପ୍ରିଭିୟସ ରେ କରନା, ସେମ୍ ଏନ୍ତା କ୍ୱେଶ୍ଚନ, ଏଡ୍ ଥିଲା, ଇନେ କାଣା କରିଛେ, ସବଷ୍ଟ୍ରାକ୍ଟ କରିଦେଇଛେ। ତ if we subtract 11 1 by 9% of 7236 in it, then find what we get. ତାହେଲେ କ୍ୱେଶ୍ଚନ କହୁଛେ ଯେ ଆମେ ଯଦି ଇ ନମ୍ବରର ଏତେ ପରସେଣ୍ଟ ଆମେ ସବଷ୍ଟ୍ରାକ୍ଟ କରିଦମା, ବିଯୋଗ କରିଦମା ବେଲେ ଆମେ କାଣା ପାଏମା? ବୁଝିପାରିଲେ? ତ ପହଲା ଆମେ କାଁ କର୍ମା, 11 1 ବାଇ 9%ର ଫ୍ରାକ୍ସନ ଭ୍ୟାଲୁ ଲେଖ୍ମା। ତ କାଣା ହେଇଯିବା ଏତାର ଫ୍ରାକ୍ସନ ଭ୍ୟାଲୁ? 1 ବାଇ 9 ହେଇଯିବା। ବୁଝିପାରିଲେ? 1 ବାଇ 9 ହେଇଯିବା। ଆପଣମାନେ ଏଟା ଧ୍ୟାନ ଦେଇକରି ଜାନବେ କି ଯେନ୍ ମୁଇଁ ଲେଖୁଛେଁ ଇ ପରସେଣ୍ଟେଜର ଫ୍ରାକ୍ସନ ଭ୍ୟାଲୁ, ଫ୍ରାକ୍ସନ ଭ୍ୟାଲୁର ପରସେଣ୍ଟେଜ, ଏଟା ଆପଣମାନେ ଜାନବାର। ତ ଏନେ ଆପଣମାନେ ଦେଖୁନ୍, ହେନେ ଆଗଲି ଆଗଲି ଯେତେବେଲେ ଆମେ କରୁଥିନା, ଏନେ ନମ୍ବର ଜାନି ନାଇଁ ଥାଇ ସେ ଅରିଜିନାଲ ନମ୍ବର, କିନ୍ତୁ ଏନେ ଅରିଜିନାଲ ନମ୍ବର ଆମକେ ଅଲରେଡି ଦେଇ ଦେଇଛେ। ଆମେ ସବୁବେଲେ ଯେତେବେଲେ ମାନସୁଁ, ଇ ତଲଟାକେ ଏକା ଅରିଜିନାଲ ନମ୍ବର ମାନସୁଁ। ତ ଇହାଦେ ଆମେ କମ୍ପାରିଜନ କାହାର ସାଙ୍ଗେ କର୍ମା? ଇତାର ସାଙ୍ଗେ, ତଲର ନମ୍ବର ସାଙ୍ଗେ କମ୍ପାରିଜନ କର୍ମା, ଯେହେତୁ ଅରିଜିନାଲ ନମ୍ବର ତ ଦେଇଛେ ଆମକେ। ତ 9ର ଭ୍ୟାଲୁ, 9 ନିଶେ କେତେ କ୍ୱେଶ୍ଚିନ ହିସାବେ? 7236 ହେ। କେତେ ଗୁଣା? କେତେ ଗୁଣା? 9 ଅଷ୍ଟା 72, 9 0 0, 9 4 36, 804 ଗୁଣା। କିନ୍ତୁ ଇନେ ଗୁଟେ ଜିନିଷ କହିଛେ ଯେ ଏତେ ପରସେଣ୍ଟ ସବଷ୍ଟ୍ରାକ୍ଟ କର ବୋଲଛେ। ଆମେ ଅରିଜିନାଲ ନମ୍ବର କାହାକେ ମାନିଥିନା? 9କେ ମାନିଥିନା। ତ ଆମେ ଯେନ୍ 11 1 ବାଇ 9% ବୋଲେ 9ର 1ଟା ହଉଛେ 11 1 ବାଇ 9%। ଏତେକେ ସବଷ୍ଟ୍ରାକ୍ଟ କର ବୋଲଛେ, ସବଷ୍ଟ୍ରାକ୍ଟ କର ମାନେ ବିଯୋଗ କର୍ମା। 9ରୁ 1 ଗଲେ କେତେ? 8। ତ ଏଇଟା କେତେ ଗୁଣା ହେଇଥିଲା ଅରିଜିନାଲ ନମ୍ବର? 804 ଗୁଣା। ତ ଏଟାକେ ବି ଆମେ କାଁ କର୍ମା? 804 ଗୁଣା କର୍ମା। ତ 8 ଅଷ୍ଟା 64 ହେଇଯିବା, 8 4 32 ହେଇଯିବା। ତ ଆମର ଆନ୍ସର କେତେ ହେଇଯିବା? 64 32, ଯେନ୍ଟା କି ଇନେ ଅଛେ ଅପସନ, ସରି, ଅପସନ D ରେ ନାଇନ, 64 32 ଅପସନ A ରେ ଅଛେ ଆମର ଆନ୍ସର।